ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ଶୁକ୍ରବାର। ତ ଶୁକ୍ରବାର ଦିନରେ ମୁଇଁ କାଣା କାଣା କରିଛେଁ, ଫୁଲ୍ ଡେ ଭିଡିଓ ମୁଇଁ ତ ନି ଦେଇ ପାରି, କାଁ ହେଲା ଯେ କି ମୋର୍ ମାମୁର ବିହାଘର ଭିଡିଓ ଯେନ୍ଟା ମାନେ ଥିଲା ସେଟା ଦେଇ ଦେଇଛେଁ। ତ ଇଟା ମୁଇଁ ସନ୍ଧ୍ୟା ଟାଇମରେ ଭିଡିଓ ଷ୍ଟାର୍ଟ କରଲି। କେତେ ଟାଇମ୍ ହେଇଥିଲା ଏଟା? 5, 5:30 ହେଇଯାଇଥିଲା ନ। ତ ଭିଡିଓଟା ଷ୍ଟାର୍ଟ କରଲି, ଭାବଲି ଯେ ଭିଡିଓଟା ଷ୍ଟାର୍ଟ କରିଦେସି ବୋଲି। ଆଉ ଆଜକା ମୁଇଁ ପୁରା ଭଏସ ଓଭରରେ କଥା ହେମି କହୁନ୍ ତ। କାଁ କହେସନ୍ କି ମୁଇଁ ଆଉ ସେ କଥା ହେବାର ଭିଡିଓ ନି କରି, କାଁ ହେଲା ଯେ କି କାଲକା ମୋର୍ ମନ୍ ବି ଭଲ୍ ନି ଥାଏ, ମୋର୍ ପାଖେ ଭିଡିଓ ବି ନି ଥାଏ, ଭିଡିଓ ନି ବନାଲେ ନି ଚଲେ, ସେଥିର୍ଲାଗି ବୋଲି। ଆଉ କାଲକା ଆମେ ଟିକେ ତୁତୁ ମେମେ ହେଇଯାଇଥିଲୁ ଦୁହି ଜଣ, ତ ସେଥିର୍ଲାଗି ବୋଲି ମୋର୍ ମନ୍ ହେଲେ ଟିକେ ଭଲ୍ ନି ଥାଇ। ତ ସେଥିର୍ଲାଗି ମୁଇଁ ସବୁ ପୁରା ଭଏସ ଓଭରରେ ଆପଣମାନଙ୍କର ସାଙ୍ଗେ କଥା ହେମି, ଆପଣମାନେ ଦେଖୁନ୍ ଭିଡିଓଟା। ତ ଚାଲୁନ୍, ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଦେଖିପାରୁଥିବେ, ଏଇଟା ମୁଇଁ ଗୁଟେ ନୂଆ ଜାଗାରେ ଅଛେ, ମାନେ ନୂଆ ଜାଗା ମାନେ ଆମେ ଘର ଚେଞ୍ଜ କରିଦେଇଛୁଁ। ଆମେ ଘର ଚେଞ୍ଜ କରଲୁ ଗୁରୁବାର ଦିନ କହୁନ୍ ତ। ତ ଘର ଚେଞ୍ଜ କରବାର ଭିଡିଓ ମୁଇଁ କିଛି ବି ନି କରି, କାଁ ହେଲା ଯେ କି ଏତେ ପରେଶାନୀ ହେସି ନା ଘର ଚେଞ୍ଜ କରବାର, ଭିଡିଓ କରବାର କେ ଆଉ ଟାଇମ୍ ହିଁ ନି ଥାଏ, ମୋବାଇଲ ଧରବାର କେ ଟାଇମ୍ ହିଁ ନି ଥାଏ, ସେଥିର୍ଲାଗି ବୋଲି ମୁଇଁ ଭିଡିଓ ନି କରି। ତ ଏଇଟା ଘର ଚେଞ୍ଜ କରି ସାରଲୁନ। ତ ଆମର୍ ଘରର ହୋମ୍ ଟୁର୍ ଭିଡିଓ ଆପଣମାନଙ୍କୁ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ମିଲବା କି କେନ୍ତା ଅଛି, କାଣା ଅଛି ଟା। ତ ଦେଖୁନ୍ ଆପଣମାନେ ଆଉ ଭିଡିଓଟା ଏନ୍ଜୟ କରୁନ୍। ଆଉ ମୁଇଁ ଏଛନିକା ଏଇଟା ସନ୍ଧ୍ୟା ବେଲ ଟାଇମ୍ ହେଇଥିଲା, ତ ଖାଇଥିଲୁ ଖୁରିକିନା ଦ୍ୱିପହରେ ଯେତେ ଥିଲାନ, ଗରମ ବହୁତ ଲାଗୁଥିଲା, ତ ସେଥିର୍ଲାଗି ବୋଲି ମୁଇଁ ଆଦେ ରଖିଦେଇଥିଲି ଆଉ ଶୁଇକରି ଉଠିଲି। ଶୁଇନି କହୁନ୍ ତ, ଟିକେ ଟିକେ ଏନ୍ତା ମନ୍ ମାନେ ପଦେ ପଦେ ଯଦି ହେଇଯିବ ହେଲେ ଭଲ୍ ଲାଗେନି କି ନି କହ? ତୁତୁ ମେମେ ହେଇଯାଇଥିଲୁ, ତ ସେଥିର୍ଲାଗି ବୋଲି ଭଲ୍ ନି ଲାଗୁଥି, ମନ୍ ଭଲ୍ ନି ଥାଇ। ଏଇଟା ମୁଇଁ ଖୁରିକିନା ମାଜୁଥିଲି, ଭାବଲି ମୋବାଇଲକେ ଷ୍ଟାଣ୍ଡରେ ରଖିକରି ହେଲେ ମୁଇଁ ବୁତା କାମ କରି ପକାସି ବୋଲିକରି ଆଉ କରୁଛେଁ କହୁନ୍ ତ। ତ ପୁରା ଭଏସ ଓଭରରେ ମୁଇଁ କଥା ହେବି ଆଜକା ଆପଣମାନଙ୍କର ସାଙ୍ଗେ। ଆଉ ଇଟା ଖୁରିକିନା ମାଞ୍ଜି ସାରିଦେଲିନ। ଆଉ କାଣା ଗୁଟେ ପାସରି ଦେଇଥିଲି ଲେଖା ଲାଗୁଛି କି କାଣା ଯେ। ତ ଇଟା ସୋସ୍ ଲାଗୁଛି, ପାଏନ୍ ବି ଆନିକରି ପିଇ ପକାମି। ଇନର୍ ପାଏନ୍ କିନି ଦେଖ, ବୋର୍ର ପାଏନ୍ ବୋଲିକରି ମାନେ ପିଇ ହେଲେ ହେସି, ଆଉ ସପ୍ଲାଏ ପାଏନ୍ ନି ପିଇବାର, ଏଖେନ୍ ବୋର୍ ପାଏନ୍ ପିଉଛୁଁ କହୁନ୍ ତ ଏଇ ଘରେ। ତ ଏଇ ଘରର ଫୁଲ୍ ଭିଡିଓ ଆପଣମାନଙ୍କୁ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ମିଲବା, ଆପଣମାନେ ଦେଖିବେ। ଆଉ ମତେ ତ ବହୁତ ଭଲ୍ ଲାଗୁଛେ। ଆଉ କାଁ ହେଲା ଯେ ଆମେ ସେ ଘର ଛାଡ଼ିଦେଲୁ, ଆପଣମାନଙ୍କୁ ସେଟା ବି କହେମି। ଆଉ ଇଟା, ଇ ଘରକେ କାଁ ଯେ ଏତ୍କି ଜଲ୍ଦି, ମାନେ ସେ ଘର ମାସେ ବି ନି ହେଇଥାଇ, ଆଉ କାଁ ହେଲା ଛାଡ଼ିଦେଲୁ ଆଉ ଇଠାନକେ ପଲେଇ ଆସିଲୁ, କହିଦେଉଛେଁ, ଆପଣମାନେ ଶୁନୁନ୍। ସେ ଘରେ କିନି ମାନେ 46, 47 ଏନ୍ତା ହେଇଯାଇଥିଲା ଟେମ୍ପରେଚର, ପୁରା ମାନେ ଗରମ ଏତ୍କି ହେଇଯାଇଥିଲା। ତ ବହୁତ ଗରମ ଲାଗେ, ବହୁତ, ତ ରହି ନି ହଉଥାଇ। ତ ଘରକେ ଯାଇଥିଲୁ, ଘରୁ ଆସଲା ପରେ ତାର୍ ପରେ ଆମେ ଦୁହି ଲୋକ ଡିସାଇଡ୍ କଲୁ କି ନାଇଁ, ଇନ ରହି ନି ହୁଏ ବୋଲିକରି। ଆଉ ଟିକେ ସେଟା ନି ମାନେ କଥା ହେବାର୍ ଲାଗି ଲୋକ୍ ବି ଏନ୍ତା ନି ଥାଇ କହୁନ୍ ତ, ସେଥିର୍ଲାଗି ବୋଲିକରି। ତ ମୁଇଁ କଥା ଦେଖ, ମାନେ ଆମେ ତ ପାଞ୍ଚ ଲୋକର୍ ମୁହଁ ଦେଖିଲେ ଭଲ୍ ଲାଗ୍ବା ନା, ତ ଉଠବ ଖାଲି। ଆଉ ଇମାନେ ତ ଡ୍ୟୁଟି ପଲାବେ, ଆଉ କାହାର ସାଙ୍ଗେ କଥା ହେମି? ଯେତେବେଲେ ଦେଖିଲେ ଦିନ ରାତ ଖାଲି ଏକଲା ଏକଲା ରହେବାର୍ ଥି ଭଲ୍ ନି ଲାଗେ। ତ ସୋସ୍ ଲାଗୁଛେ ଯେ ପାଏନ୍ ଟିକେ ହେଲେ ମୁଖ୍ ଥି ପିଇ ପକାଲି, ଦେଖୁଥିବେ। ତ ଏକଲା ଏକଲା ଲାଗ୍ବା, ଭଲ୍ ନି ଲାଗେ, ତ ସେଥିର୍ଲାଗି ବୋଲି ଏଇଟା ଗ୍ୟାସ୍କେ ହେଲେ ଟିକେ ସଫା କରିଦଉଛେଁ କହୁନ୍। ସେଥିର୍ଲାଗି ବୋଲି, ଆଉ ଗରମ ବି ବହୁତ ଲାଗୁଥିଲା, ଆଜବେଷ୍ଟର ଘର ଥିଲା, ସେଥିର୍ଲାଗି ବୋଲି ମୁଇଁ ଏଇଟାକେ ଜଲ୍ଦି ଜଲ୍ଦି ସଫା କରିଦେସି। ଆପଣମାନେ ଦେଖିପାରୁଥିବେ, ମୁଇଁ ଗ୍ୟାସ୍କେ ଜଲ୍ଦି ଜଲ୍ଦି ସଫା କରିଦଉଛେଁ, ପୋଛି ଦଉଛେଁ। ସବୁଦିନେ ସବୁଦିନେ ମୁଇଁ ପୋଛ୍ସି ଯେ, ମାନେ ଦେଖୁନ୍, ଆଇଁଷା ଯଦି ରାନ୍ଧିଥିବି ହେଲେ ପୋଛ୍ସି, ଆଉ ସାଦା ରାନ୍ଧିଥିବି ହେଲେ ସେ ଯେନ୍ତା ଟିକେ ପୋଛି ଦେସି। ଆଇଁଷା ରାନ୍ଧିଥିମି ଯଦି ହେଲେ ସେଟା କରିଦେସି। ତ କାଏଲ୍ ବନିଥିଲା ଅଣ୍ଡା, ତ ସେଥିର୍ଲାଗି ବୋଲିକରି ପୋଛି ଦେସି ଭାବଲି ଆଉ ପୋଛିଦେଲି ଇଟା। ଆଉ ଥରେ ସରଫ ଦେଲି, ଏଇଟା ଆଉ ଥରେ ସରଫ ଦେଇକରି ଏଇଟା ପୋଛି ଦଉଛେଁ ଧୁଇ ଧୁଆ କରି। କେନ୍ତା କରବ କହୁନ୍? ଜଣେ ଜଣେ ମାଜସନ୍, କିନ୍ତୁ ମତେ ଡର ଲାଗ୍ସି ବୁଆ, ମାଜବ ଯଦି ହେଲେ କାଣା କାଣା ହେଇଗଲେ କହି। ଦେଖୁନ୍, ପୋଛିଦେଲି, ପୁରା ସାଫ ହେଇଗଲା। ତ ସେ ଘରର କଥା ମୁଇଁ କହୁଥିଲି ଆଉ ଷ୍ଟପ୍ ହେଇଯାଇଥିଲି। ତ ସେ ଘରେ ଟା ହେନ୍ତା ବହୁତ ଗରମ ଲାଗୁଥିଲା, କଥା ଲାଗବାର୍ ଲାଗି ପାଖେ ଆଖେ କେହି ଗୁଟେ ନି, ଆଉ କିନି ଭଲ୍ ନି ଲାଗୁଥାଇ, ଏକଲା ଏକଲା ଲାଗୁଥାଏ, ତ ସେଥିର୍ଲାଗି ବୋଲି। ତ ଏଛିନିକା ଏଇଟା ମିଶାଇ ଦେଲିନ, ତାପରେ ଆସଲେ ମୁହଁ କାନ ଧୁଇଲି, ଆଉ ଏଇଟା ମୁଇଁ ହେଲେ କାଣା ଗୁଟେ କରୁଥିଲି ନ, ମୋର୍ ସୋର୍ ନି ହେବାର୍। ଓହୋ, ଫେସ୍ ୱାଶ୍ କରୁଥିଲି। ଏଛିନିକା ମୁହଁ କାନ ଧୁଇ ଦଉଛେଁ, ଆଉ ସେଟା ଲାଇଟ୍ କେ ଲିଭେଇ ଦେଲେ କଲେ କଲେ, ହେଟା ଦେଖି ପାରୁଥିବେ ଯେନ୍ ଲାଇଟ୍ଟା ବନ୍ଦ ହେଇଗଲା। ତ ଇଟା ପାଏନ୍ ଟିକେ ଭରି ଦିଅ, ପାଏନ୍ ଥଣ୍ଡା ଆସୁଛେ, ପିଇବି ବୋଲିକରି କହୁଥିଲେ, ବୋର୍ ପାଏନ୍ କିନି। ଆଉ ଇ ଘରେ କିନି ଥଣ୍ଡା ପାଏନ୍ ପିଇବାର୍ ଲାଗି ଟେନସନ୍ ହିଁ ନି ହେବାର୍, ପୁରା ସବୁବେଲେ ଥଣ୍ଡା ପାଏନ୍ ଆସୁଛେ, ଟେନସନ୍ ନି। ତ ଇଟା ମୁଇଁ ଏଛିନିକା ମୁହଁକେ ଧୁଇ ସାରିଲିନ, ଇଟା କପଡ଼ା ଲତା ସବୁ ରଖିଦେଇଛେଁ। ଆଉ ଏଛିନିକା ମାଖି ମୁଖା ପକାମି ଆଉ ମୁଡ଼କେ ରାମ୍ପି ହେଇଯିମି କହୁନ୍ ତ, ଭଲ୍ ନି ଲାଗେ। ମନ୍ ଭଲ୍ ନି ଥିଲେ ହେଲେ କାଁ କରବ, ନିଜେ ମାଖି ସେଟା କରି କରି ନି ହେବ ବେଲେ। ଇଟା ତାପନେ କିନି ବାହାର ଆଡ଼େ ଯିବାର୍ ଲାଗି ଥିଲେ, ବାହାରୁଥିଲେ ତ ମୁଇଁ କହୁଥିଲି କେତେ ଘଣ୍ଟା ଲାଗ୍ବା, କେତେବେଲେ ଆଇବ କାଣା। ତାରପରେ ଗୁଟେ ମୋବାଇଲରେ ମେସେଜ ଆସଲା ବେଲେ ମୁଇଁ କହିଲି, ଦେଖ କାଣା ଗୁଟେ ଆସଲାନ ମେସେଜ କହିକରି ହେନ୍ତା ମୁଇଁ ତାକର୍ ସାଙ୍ଗେ କହୁଥିଲି କହୁନ୍। କଥା ନି ହେବ ବେଲେ ଭି ନି ଚଲେ ନା, କେନ୍ତା କରବ କଥା ନି ହେବ ଯେ ରାଗ ରିସା କେତେବେଲେ ଭାବସିଁ ଆଉ ଚୁପଚାପ ମୁଇଁ କଥା ହେଇଯାଏସିଁ ଫେର୍ ଘାଏ। ତ ସେମାନେ ଆଘ କଥା ହେସନ୍ କହୁନ୍ ତ, ମୁଇଁ ନି ହେ ଆଘ, ସେମାନେ ଆଘ ହେସନ୍ ବେଲେ ମୁଇଁ ହେଲେ ହେଇଯିସିଁ କଥା। ତ ଆମେ ଇ ଘର୍ ଚେଞ୍ଜ କଲୁଁ, ସବୁ ସାମାନ ଭି ମୁଇଁ ରଖି ସାରଲିନ, ବାସ୍ ଆଉ ଟିକେ ଟିକେ ସାମାନ ଅଛେ। ତ ରନ୍ଧା ଘରର, କିଚେନର ସବୁ ସାମାନ ହେଲାନ ରେଡି, ଆଉ ସବୁ ମାନେ ସବୁ ସାମାନ ରଖି ସାରଲିନ। ଇ ଘରେ ଟିକେ ଆଲନା, ମାନେ ଆଲନା କହେସିଁ ସେ, କାନ୍ଥି ମାନକେ ଯେନ୍ ରେକ୍ ବନେଇଥିସନ୍ କିନି, ସେଟା ନିନ, ତ ସେଥିର୍ଲାଗି ମତେ ଟିକେ ପ୍ରୋବ୍ଲେମ ହଉଛେ। ବାସ୍ କିଛି କଥା ନାଇଁ, ମତେ ଇ ଘରେ ବହୁତ ଶାନ୍ତି ଲାଗୁଛେ। ଆଉ କିନି ମାନେ ଇ ଘରେ ଡର୍, ମାନେ ସେ ଘରେ ରହୁଥିଲି ବେଲେ ଡର୍ ଲାଗୁଥିଲା, ଇ ଘରେ ଡର୍ ନି ଲାଗବାର୍। ମାନେ ଡର୍ ନି ଲାଗବାର୍ କହିଲେ କାଣା କି ଗୁଟେ ମନରୁ ଭିତରୁ ଡର୍ ବାହାରସି କି ନାଇଁ, ଏକଲା ଡ୍ୟୁଟି ପଲାଲେ କେନ୍ତା କରମି, ସେନ୍ତା ହେନ୍ତା ଡର୍ ଇଠାନେ ନି ଲାଗବାର୍। କିନ୍ତୁ ସେନେ ଲାଗୁଥାଏ, ମା ଡ୍ୟୁଟି ଯିବେ ରାତି ହେଲେ ମୁଇଁ କେନ୍ତା କରମି, ଇ ଟାଇପର ଖାଲି ମତେ ଲାଗେ, କାଁ ହେଇକରି ସେ ସକାଲ ହେବା, ହେନ୍ତା ଡର୍ ଲାଗେ କହୁନ୍ ତ, ଭଲ୍ ନି ଲାଗୁଥାଏ। ତ ସେନେ ମନର୍ ଶାନ୍ତି ଭି ନି ଥାଇ, ଇଠାନେ ଭଲ୍ ଲାଗୁଛେ, ସେଥିର୍ଲାଗି ଆମେ ଇ ଘରକେ ସିଫ୍ଟ ହେଇଗଲୁ। ଆଉ ଇ ଘରର୍ କାମ୍ ପୁରା ଏତେ କହୁନ୍ ନି, ଘର୍ ଦେଖ ସିଫ୍ଟ କରବ ବୋଲେ ସବୁ ସାମାନ ଆଉ ଥରେ ଥରେ ସଫା କରବାର୍ ଲାଗ୍ସି, ସବୁ ସେଟା ଲାଗ୍ସି, ତ ସେଥିର୍ଲାଗି ବୋଲି। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ତ ଏଇଟା ମୁଇଁ ଟିକା ପାଉଡର ଟିକେ ମାଖି ପକଉଛେଁ। ଆଉ ଏଇଟା କାଏଁ କଥା ଗୁଟେ ହଉଥିଲି, ତ ସେ କହୁଥିଲେ ମୁଇଁ ଯାଉଛେଁ କହି, ତାକର୍ ସାଙ୍ଗ ଫୋନ୍ କଲେ ବେଲେ ହେଟା ସେ ଗଲେ। ଆଉ ଦେଖୁନ୍, ଆଜିକା ପୁରା ଭଏସ ଓଭରରେ କଥା ହଉଛେଁ, ତ ସେଥିର୍ଲାଗି ସରି। ଆଉ ଆପଣମାନଙ୍କୁ ମୋର୍ ମାମୁର ଭିଡିଓ ବିହାଘରର କେନ୍ତା ଲାଗଲା, ସବୁ କମେଣ୍ଟ କରି କରି କହେବେ। କାହେଲେ କି ମୁଇଁ ଫୁଲ୍ ଭିଡିଓ ଦେଇ ନି ପାରି, ମନର ମାନେ କାହାରି ମନର ସୁଖ ନି ଥାଇ, ସେଥିର୍ଲାଗି। ଆଉ ରିସେପସନରଟା ଦେବାର କଥା, ବାକି ରିସେପସନରେ ମୁଇଁ କିଛି ବି ଭିଡିଓ ନି କରି, କିଛି ବି ନି କରି, କାହେଲେ ମନ ଭଲ୍ ନି ଥାଇ ନା, ସେଥିର୍ଲାଗି ବୋଲିକରି। ତ ମୁଇଁ ଇଟା ମାଖି ମୁଖା ସାରଲେ କପଡ଼ା ଲତା ମାନକେ ସବୁ ଚଉନ୍ତି ଦେମି। ଆଉ ଦେଖିପାରୁଥିବେ, ମୁଇଁ କପଡ଼ା ଚଉନ୍ତିବାର୍ ଲାଗି ବସିଗଲିନ। ଆଉ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ତ ମୁଇଁ ଭଏସ ଓଭର ଯେନ୍ ଟାଇମରେ ଦଉଛେଁ, ହେଟା ଶନିବାର ଦିନର 10 ବଜି ଗଲାନ, 10 ନି, 9:30 ହେଇଛେ। ତ ରନ୍ଧା ବଢ଼ା କରବ, ସବୁ କରଲା ବେଲକେ ସେଟା ଟିକେ ଅସୁବିଧା ହେଇଯାସି କହନ୍, ତ ଭିଡିଓ ଭି କରବାର୍ ଲାଗ୍ସି। ତ ଦେଖୁନ୍, ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ଆଉ ଆମର୍ ହୋମ୍ ଟୁର୍ ଭିଡିଓଟା ଦେମି କହିକରି କହିଛେ, ମାନେ ମୁଇଁ ସାମାନ ସବୁ, ଆମର୍ ହୋମ୍ ଟୁର୍ ଭିଡିଓଟା ଯେନ୍ ଦେମି କହିଛେ, ସବୁ ସାମାନ ସେଟିଂ କରି ସାରମି, ଆଉ ଆପଣମାନଙ୍କୁ ଶନିବାର ରବିବାର ଦିନକେ ଦେଖବାର୍ ଲାଗି ମିଲିଯିବା କହନ୍ ତ। ତ ଶନିବାର ତ ନି ମିଲେ, ରବିବାର ସୋମବାରକେ ମିଲବା ଦେଖବାର୍ ଲାଗି। ତ ମନଟା ଦୁଃଖ ଥିଲା କାଏଲ୍ ଏତେ ଯେ କହୁନ୍ ନି, ମୋର୍ ପାଖେ କିଛି ଭିଡିଓ ନି ଥାଇ ବୋଲିକରି ମୁଇଁ ଭିଡିଓ ବନାଲି, ନାଇଁ ହେଲେ ମତେ ଭିଡିଓ ବିଲକୁଲ ବିଲକୁଲ ଭି ବନାବାର ଇଚ୍ଛା ନି ଲାଗୁଥାଇ। ମନ ତ ମାନେ ଶାନ୍ତି ନି, ମନ ଭଲ୍ ନି, ଆଉ କେନୁ ଭିଡିଓଟା ବନାବ କହ। ତ ସବୁ କପଡ଼ା ଲତା ମୁଇଁ ଚଉନ୍ତି ଚଉନ୍ତି ରଖିଦେମି। ଆପଣମାନଙ୍କୁ ଆମର ନୂଆ ଘର କେନ୍ତା ଲାଗଲା ଯେ? ମାନେ କିଚେନଟା ତ ମତେ ବହୁତ ଭଲ ଲାଗଲା, ବେଡରୁମ୍ ଭି ଇଟା, ତ ବେଡରୁମଟା ବେଶୀ ବଡ଼ ନିନ, ଫିର ଭି ଠିକ୍ ଅଛେ, ଦୁଇଟା ବେଡ୍ ପଡ଼ବା, ଟେନସନ୍ ନିନ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ ହୋମ୍ ଟୁର୍‌ର ଭିଡିଓ ଦେମି କହିକରି କହୁଥିଲି, ଆଉ କିନି, ଇନେ ବହୁତ ମାନେ ସୁବିଧା ଲାଗୁଛେ କହୁନ୍ ତ, ଟେନସନ୍ ନି, ଗାଡ଼ି ରଖବାର ବି ସୁବିଧା ଅଛେ। ଆଉ ଫେର୍ ଇଟା ମୁଇଁ କିଚେନ୍ ନିକେ କାଁ କରି ଆସିଲି, ଫେର୍ ହେଟା ଖୁରିକିନା ମାଞ୍ଜବାର୍ ଲାଗି କାଁ ହେଲେ ପଲେଇ ଆସିଲି ଗା। ଓହୋ, ଇଟା ଆଜି ସକାଲର ଭିଡିଓ ଏ, ଆଜି ସକାଲେ ମାନେ ଶନିବାର ଦିନର ସକାଲରଟାକେ ମୁଇଁ ଏଡ୍ କରିଦେଇଛେଁ, ରାତି ଖାଇଥିଲୁ ପିଇଥିଲୁଟା। ତ ଦେଖୁନ୍, ସେଦି ମୋର୍ ହଜବେଣ୍ଡ ନାସ୍ତା କରୁଛନ୍। ଇଟା କେନ୍ତା ବ୍ଲର୍ ହେଇଯାଇଛେ ମୁଇଁ ତ ଜାନି ନି ପାରବାର୍, କିନ୍ତୁ ଇଟା ଆସୁଛନ୍ ଆଉ ମୁଇଁ ହାତ୍ ଧୁଇ ଯିମି କହିକରି ହେଟା ବନ୍ଦ କରବାର୍ ଲାଗି ସେଟା କରୁଥିଲେ କହୁନ୍ ତ, ବନ୍ଦ କରଲେ, ହାତ୍ ଧୁଇଲେ ଆଉ ଫେର୍ ଇଟା ଚଲେଇଦେଲେ ଆଉ ପଲାଲେ। ତ ଦେଖୁନ୍, ଆଉ କାଣା କହେମି, ସାମାନ ମାନେ ପୁରା ସେଟିଂ କରବାର୍ ଲାଗି ମତେ ବହୁତ ଟାଇମ୍ ନି ଲାଗି, ମତେ ହେଲ୍ପ କରି ଲାଗଲେ କହନ୍ ତ। ତାକର୍ ନାଇଟ୍ ଡ୍ୟୁଟି ଥିଲା, ତଥାପି ବି ସେ ମତେ ହେଲ୍ପ କରି ଲାଗଲେ, ତ ସବୁ ସାମାନ ସେଟିଂ କରି ସାରିଦେଲୁନ। ଆଉ ଟିକେ ଅଛି, ମାନେ ଆଉ ଟିକେ କଲେ ଟିକେ ଯେନ୍ଟା, ମାନେ 100%ରୁ ଆଉ 5% ଅଛି କହନ୍ ତ, ହେନ୍ତା 100%ରୁ ଆଉ 5%ଟା ଇଟା ବଞ୍ଚିଛେ। ତ ଏଛିନି ସବୁକେ ମୁଇଁ ମାଞ୍ଜିଦେବି ଖୁରିକିନା। ତ ସକାଲୁ ସେ ବାହାରୁ ନାସ୍ତା ଧରିକରି ପଲେଇ ଆସିଥିଲେ। ମତେ କହେଲେ, କେତେ ବନାବ, ଥାଉ, ଧରି ପଲେଇ ଆସ୍ମି ବୋଲିକରି। ତ ଠିକ୍ ଅଛେ, ତାକର୍ ଲାଗି ସେ ନାସ୍ତା ଆନିଥିଲେ, ମୋର୍ ଲାଗି ବି ଆନିଥିଲେ, ତ ମୁଇଁ ବି ଖାଇଲି, ସେମାନେ ବି ଖାଇଲେ। ତ ଏଇଟା ଶନିବାର ଦିନ ସକାଲରେ, ତ ଗାଧି ବୁଡ଼ି ସାରବି ଆଉ ସେନୁ ଫେର୍ ଆପଣମାନଙ୍କର ସାଙ୍ଗେ ଫେର୍ କଥା ହେବି। ତ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି, କମେଣ୍ଟ କରି କରି ନିଶ୍ଚୟ ବତାବେ। ଆଉ ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ ତ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଏଇଟା ଆସୁଥିଲେ, ଆମର୍ ରନ୍ଧା ଘରର ସେ ପଛଆଡ଼େ ଟିକେ, ମାନେ କାହାର ଗୁଟେ ବାଏର୍ ଆଏ କିନି, ତ ଏଇଟା ମୁଇଁ କାଣା ଗୁଟେ ପଚରୁଥିଲି, କାଏଁ ତୁ ରାନ୍ଧମା, କେନ୍ତା କର୍ମା କହି ଏନ୍ତା ଡିସାଇଡ୍ ହଉଥିନୁ। ତ ଭିଡିଓଟା ଆପଣମାନେ ଏନ୍ଜୟ କରୁନ୍, ଆମର ଭିଡିଓ ଦେଖୁଥାଉନ୍।